Hello everyone, good morning, welcome back to my channel Daisy Sambalpuri ଭ୍ଲଗ୍ସର ଗୁଟେ ନ୍ୟୁ ଆଣ୍ଡ ଫ୍ରେଶ୍ ଭିଡ଼ିଓକେ। ହୋପ୍ ଆପଣମାନେ ସମସ୍ତେ ବହୁତ ଭଲ୍ ଥିବେ। ଆଉ ମୁଇଁ ତ ପୁରା ଭଲ୍ ଅଛେଁ, କାଏଁ ହେଲା ଯେ କି ଆଜି ମୁଇଁ ମୋର୍ ମା ଘରକେ ଯାଉଛେଁ। ଆଜି ହେଉଛେ ସଣ୍ଡେ, ଆଉ ଏଇଟା ମୁଇଁ ସକାଳୁ ଏଇଟା ଚା ବନଉଛେଁ, ତାର୍ ପରେ ଏକା ଆମେ ବାହାରିମୁ। ବେଶୀ ଦିନ ଲାଗି ନାଇଁ, ମୁଇଁ ଖାଲି ଦିନେକର୍ ଲାଗି ଯିମି, ଆଉ ସନ୍ଧ୍ୟାରେ ପଲେଇ ଆସ୍ମି। ଏବେ ଆମେ ବାହାରିମୁ। ଆଉ ଏବେ ମୁଇଁ ଫାଇନାଲି ରେଡ଼ି ହେଇସାରିଲିନ। ଆପଣମାନେ ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଜି ମୁଇଁ କାଣା କାଣା କର୍ମି ଯେ ଆପଣମାନଙ୍କର ସାଙ୍ଗେ ସେୟାର କର୍ମି। ମୋର୍ ଚ୍ୟାନେଲ୍ରେ ଯଦି କେହି ନୂଆ ଆସିଛନ୍, ତାହାକୁ ବହୁତ ବହୁତ ସ୍ୱାଗତ। ଆଉ ଏବେ ଏଇଟା ଆମର୍ ଗାଁର ରାସ୍ତା, ଆମେ ଏଇଟା ଆମର୍ ଗାଁ ପାଖ୍କେ ପହଞ୍ଚି ଗଲୁନ। ଆଉ ଆଜି ମୌସମଟା ବି ପୁରା ଖତରା ଅଛେ, ଦେଖି ପାରୁଥିବେ କେତେ ସୁନ୍ଦର ଦିଶୁଛେ। ଆଉ ଏବେ ପୁରା ଆମେ ପାଖ୍କେ ପଲେଇ ଆସ୍ଲୁନ। ଏଇଟା ଆମର୍ ଗାଁର ବନ୍ଧ୍ ଏ। ମୋର୍ ଭାଇ ଗାଧି ଯାଇଥିଲା ତ ତାର୍ ସ୍କୁଟି ଅଛେ ଯେ ମୁଇଁ ଜାନି ପାରିନି ସେ ଗାଧି ଆସିଛେ ବୋଲିକିନା। ଏଇଟା ଆମର୍ ଗାଁର ବନ୍ଧ୍ ଏ। ଆଉ ଏବେ ଆସିଗଲା ମୋର୍ ଗାଁ। ମୁଇଁ ଘରକେ ପହଞ୍ଚି ବି ସାରିଲିନ। ଏଇଟା ମୋର୍ ନାନୀଟେ, ଆମର୍ ପାଖର୍ ଘର, ଆଉ ତାର୍ ପୁଅ କରି ଆସିଥିଲେ। ଆଉ ଘରକେ ପହଞ୍ଚି ସାରିଲିନ। ମୋର୍ ବାଲ୍ ପୁରା ବହୁତ ଖରାପ ହେଇଛେ, ଆଉ ମୁଇଁ ଭଲ୍ ବି ନାଇଁ ଦିଶବାର୍, ହେଲେ ବହୁତ ଖୁସ୍ ଲାଗୁଛେ। ଆଉ ଏଇଟା ମୋର୍ ମା କିନି ତାର୍ ଜୁଏଁକେ ଏଇଟା କାଣା କାଣା ଖାଇବାର୍ ଲାଗି ଦେଇଥିଲା, ଥାଲି ବାଟେ ପୁରା ପେଟେ ଖାଇବାକେ ଦେସି ଯାଉନ୍ ସାର୍। ବେଲେ ଏମାନେ ବି ଖାଇଦେଲେ ସବୁ। ଆଉ ଏଇଟା କିନି ମୋର୍ ଭାଇ ଏ, ମୋର୍ କାକାର ପୁଅ। ଫୋନ୍ ଧରିଛେ ନ ଖାଲି ଏଇଟା। ଛୁଆମାନେ ତ ମୋବାଇଲ୍ ଧରିଥିସନ୍ ନ ସବୁବେଲେ। ଆଉ ଏଇଟା ମୋର୍ ଭଉଣୀ, ଦୁଇ ଭାଇ ଭଉଣୀ ମୋର୍ କାକା ଘରର୍। ଇ ମୋର୍ ଭାଇ GNVରେ ପଢୁଛେ। ଦଶହରା ଛୁଟି ବହୁତ ଲମ୍ବା ଥିସି ଏମାନଙ୍କର, ହେଥିର୍ ଲାଗି ଏଇଟା ଘରେ ଅଛେ। ଆଉ ମୋର୍ ଭଉଣୀ ଯେ ଅଙ୍ଗନବାଡ଼ିରେ ପଢୁଛେ। ଇଟା ଆମର୍ ଗଧି ଏ। କେତେ ପଢୁଛୁ ତୁଇ କହିଦେ ନ ଗା। ଅଙ୍ଗନବାଡ଼ି। କାଣା କାଣା ପଢୁଛୁ ଯେ ଟିକେ କହିଦେ। 6 6 12, 6 6 12, 6 6 ତାଲା, 6 6 ଆଙ୍ଗୁଠି, 6 6 ପାପୁଲି, 6 6 ହାତ। କାଣା କାଣା ଯେ ତ କହିଦେଲା, ମୁଇଁ କିଛି ବୁଝି ନି ପାରଲି। ଆଉ ଏଇଟା ମୋର୍ ମା ଏଇଟା କିନି ଚିକେନ୍ କଷୁଥିଲା ବେଲେ ଏଇଟା ମୁଇଁ ଟିକେ ଦେଖେଇଦେଲି। ଆଉ ଚିକେନ୍ କଷି ସାରିଲି ତ ସେଟାକେ ପୁରା ଖାଇସନ୍ ନ, ଆଉ ଦେଖିପାରୁଥିବେ ଏବେ ଆମେ ଏଇଟା ଖାଉଛୁଁ। ଆଉ ଏବେ ମୁଇଁ ଆସିଥିଲି ଏଇଟା ଉପରକେ, ମୋର୍ ମା କିନି ଗଛ ମାନେ ଲଗେଇଛେ ଉପରେ। ଏଇଟା ବାଇଗନ୍ ଗଛ ଲଗେଇଛେ, ସବୁ ଏକା ବାଇଗନ୍ ଗଛ ଲଗେଇଛେ ନ, ବାଇଗନ୍ ଗୁଟେ ଗୁଟେ ବି ଫଲିଛେ। ବାକି ଛୋଟ୍ ଛୋଟ୍ ହେଇଛେ, ବେଶୀ ବଡ଼୍ ବଡ଼୍ ନି ହେବାର୍ ତାଲି। ଏକ୍ଚୁଆଲି ମୁଇଁ ମୋର୍ ମା ଘରକେ ଆସବାର୍ କିଛି ପ୍ଲାନ୍ ନି ଥାଇ, ଏନ୍ତା ଶନିବାର ଦିନେ ଭାବିକିନା ଏକା ପଲେଇ ଆସ୍ଲୁ। କାଏଁ ହେଲା ଯେ କି ମୋର୍ ଭାଇ ଆସିଛେ ତ ସେ ବାହାରେ ରହେସି ବେଲେ ତାହାକେ ଜୁତିଆ ନି ପିନ୍ଧେଇ ଥାଇ, ବେଲେ ତୁଲସୀ ଚଉରାରେ ଚଢ଼େଇକିନା ରଖିଦେଇଥିଲି ତ ସେ ଆସିଛେ। ବେଲେ ଏବେ ଚୁନୁ ବି ଅଛେ ଯେ କି GNVରେ ପଢ଼୍ସି ଯେନ୍, ସେ ତାର୍ ବି ଛୁଟି ଅଛେ, ଏବେ ସେ ଅଛେ। ବେଲେ ଦୁଇ ଜଣକୁ ଜୁତିଆ ଗୁଟେ ଗୁଟେ ବି ଚଢ଼େଇ ଦେମି, ଆଉ ସଣ୍ଡେ ବି ଅଛେ ବେଲେ ଘର୍ ଆଡ଼ୁ ଟିକେ ବୁଲି କରି ବି ପଲେଇ ଆସ୍ମି ବୋଲିକିନା ଭାବିକିନା ମୁଇଁ ଆସିଥିଲି ଏଇଟା। ଆଉ ଦେଖିପାରୁଥିବେ ଗୁଲାପ ଫୁଲ୍ ଗଛ୍ କେନ୍ତା ସୁନ୍ଦର ସୁନ୍ଦର ଫୁଲ୍ ଫୁଟିଛେ, କେନ୍ତା ବଢ଼ିଆ ଦିଶୁଛେ ନା। ଏ ଗଛ୍ ଏକ୍ଚୁଆଲି ମୋର୍ ମାଉସୀ ଏଇଟା ଲଗେଇଛେ, ଆଉ ଗୁଟେ ଏଲୋଭେରା ଗଛ୍ ବି ଲଗେଇଛେ। ଆଉ କିନି ଏଇଟା ଏଲୋଭେରା ପୁରା ସେ ତୁ ହେଇଛେ ନ। ଆଉ ଇ ମୋର୍ ବହେନ୍ କିନି, ମୁଇଁ ଘରକେ ଗଲେ ବହୁତ ଖୁସ୍ ଥିସି, କେତେବେଲେ ଖାଲି ମୋର୍ ନାନୀ ଆସ୍ବା ବୋଲି ଭାବୁଥିସି। ଆଉ ବେଶୀ କରି ମୋର୍ ଟାଇମ୍ ବି ତାର୍ ନୁ ଏକା ପଲେଇ ଯାଏସି ନ। ମୁଇଁ ଏକ୍ଚୁଆଲି ଘରକେ ବେଶୀ ଯାଇ ନି ପାରେ, ଗଲେ ବି ଏନ୍ତା ସଣ୍ଡେରେ ଯାଏସି, ସକାଲୁ ଯାଇକିନା ସନ୍ଧ୍ୟାରେ ପଲେଇ ଆସ୍ସି। ଆଉ ଏଇଟା ସେ କାଣା କାଣା ପଢ଼୍ସି, କାଣା କାଣା କରସି ଯେ ଏଇଟା ମତେ ଦେଖଉଛେ। ଖାଲି କହୁଥିବା କି ତୁଇ ଆ, ତତେ ବହୁତ କଥା କହବାର୍ ଅଛେ, ତତେ ବହୁତ କିଛି ଦେଖାବାର୍ ଅଛେ ବୋଲି କହୁଥିବା ମତେ। ଆଉ ଯାଉନ୍ ସାର୍ ଖାଲି ମୋର୍ ପଛେ ପଛେ ଥିବା ନ। ଆଉ ଏବେ ଏଇଟା ମୋର୍ ଭାଇ ବହେନ୍ ସାଙ୍ଗେ ବହୁତ ସାରା ମଜାମସ୍ତି କରି ସାରଲା ପରେ, ତାର୍ ପରେ ମୋର୍ ବାପ ଘର ଖେଲ ସଇଲା। ମୁଇଁ ମୋର୍ ଘର୍ ଅଭିମୁଖେ ଏବେ ବାହାରି ପଡ଼ଲି। ଆଉ ଗାଁକେ ଗଲା ଗଲା ବେଲେ ଯେନ୍ତା ଖୁସ୍ ଲାଗୁଥିଲା, ଏବେକା ପଲେଇ ଆସୁଛେଁ, ମତେ ଟିକେ ଟିକେ ଦୁଃଖ ଲାଗୁଛେ। ଆଉ ମତେ ତ ହେନ୍ତା ଲାଗ୍ବା ଏକା। ଆଉ କିଛି କଥା ନାଇଁ, ଆପଣମାନଙ୍କୁ ଯଦି ଭିଡ଼ିଓଟା ଭଲ୍ ଲାଗଲା ବେଲେ ଭିଡ଼ିଓର ତଲେ ଗୁଟେ ଲାଇକ୍ ଦେଇଦେବେ। ଆଉ ମୋର୍ ଚ୍ୟାନେଲ୍ରେ ଯେନ୍ମାନେ ନୂଆ କରି ଆସିଛନ୍, ପ୍ଲିଜ୍ ମୋର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍କେ ବି ଅନ୍ କରିଦେବେ। ଆଉ ମୋର୍ ଭିଡ଼ିଓର ତଲେ ଗୁଟେ ପ୍ୟାରା ସା କମେଣ୍ଟ କରିଦେବେ, ଯେନ୍ଟାକି ଦେଖିକରି ମୋର୍ ମନ୍ ବି ଖୁସ୍ ହେଇଯିବା। ତ ଏତ୍କିରେ ରହେଲି, ଫିର୍ ଦେଖା ହେମା ଆଉ ଗୁଟେ ନୂଆ ଭିଡ଼ିଓରେ। Thanks for watching.